ସେ ତ ଆସିକିରି ସବୁ ଖୋଜା। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ମୋର ଜୁହାର। ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ନିକେ ମୁଇଁ ଗୋଟେ ଜାଗାକେ ଯିବାର ଅଛେ। ଇହାଦେ 10:30 ବାଜିଲାନ, ଆଉ ରିଶାକେ ତଲକେ ପଠେଇ ସାରିଲିନ। ଆଉ ନାନୀ ଆଜି ରନ୍ଧା ବଢ଼ା କରବେ, ବେଲେ ମୁଇଁ ଗୋଟେ 5 ଦିନିଆ ଗୋଟେ କୋର୍ସ ଗୋଟେ କରମି। ଆଉ କାଣା କରମି ଯେ ମୁଇଁ ଆପଣମାନଙ୍କୁ ମୁଇଁ ପଛେ କହେମି। ତ ଆଜି ନିକେ ଆମର ଗାଡ଼ି ଅଛେ, ତ ରିଶାକେ ଯାଇକରି ନେଇକରି ଯିମି, ମା ପାଖେ ଛାଡ଼ମି, ଆଉ ସେନୁ ଯିମି ସେନକେ। ସେଠୁ ଫେର୍ ଫିରଲା ବେଲେ ଫେର୍ ରିଶାକେ ଧରିକିରି ଆସ୍ମି। ଯାଏସି ଫେର୍ ବାହାରମି ଯାଏସି, ରିଶାକେ ତ ତଲେ ଛାଡ଼ି ଦେଇଛେଁ, ଆଉ ଇନୁ ବାହାରି ବୁହୁରା କରି ଗଲେ ତଲୁ ରିଶାକେ ନେଇକରି ଯିମି। ଆଉ ସେଟା 2 ଘଣ୍ଟାର କାମ୍ ଅଛେ, ତ 5 ଦିନ ଲାଗ୍ବା ସେଟା। ତ କାଣା ଯେ ମୁଇଁ ଆପଣମାନଙ୍କୁ ପଛେ କହେମି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଭଲ୍ ଲାଗଲେ ଲାଇକ୍ କରୁନ୍, ସେୟାର କରୁନ୍ ସାଥୀମାନଙ୍କର ସାଙ୍ଗେ ଟିକେ ଟିକେ, ଆଉ ଏନ୍ତା ସୁନ୍ଦର ସୁନ୍ଦର କମେଣ୍ଟ ମାନେ କରୁନ୍। ଯେନ୍ ମାନେ ଚ୍ୟାନେଲରେ ନୂଆ ଅଛନ୍ ତ ଚ୍ୟାନେଲକେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦଉନ୍। ତ ଯାଏସି ଟିକେ ବାହାରି ବୁହୁରା ଦେମି, ଆଉ ଇଶାର ବାପା ପୂଜା ପୂଜି କରବେନ, 10:30 ବାଜିଗଲାନ, ଆଉ 11 ବଜେନୁ ଆମର କ୍ଲାସ୍ ଷ୍ଟାର୍ଟ ହେବା। ତ ଚାଲୁନ୍ ଯିମା। ବାଏ। ଟାଟା। ଟାଟା। Mummy, bye. Bye bye bye. ଯିମା ଆମେ। ଚଲ। ଟାଟା, ଟାଟା, ଟାଟା। ଆଚ୍ଛା, ଆଚ୍ଛା। ତ ଇଟା ଦେଖୁନ୍, ଇଟା ମା ଝି ଯାଉଛୁଁ ଆମର୍ ଘରକେ, ଆଉ ଇଶା ଯାଇଛେ ସ୍କୁଲ। ତ ନିକେ ମୁଇଁ ପାର୍ଲର କୋର୍ସ ଗୁଟେ କରୁଛେଁ, 5 ଦିନିଆଟା, ଯେନ୍ଟା କି ସେଲ୍ଫ ମେକଅପ୍। ଆଉ ମତେ ହେତ୍କି ମେକଅପ୍ର ଆଇଡ଼ିଆ ବି ନିନ। ଆପଣମାନେ ବହୁତ ଜନ୍ ପଚରାସନ୍ ଆଉ କାଣା କାଣା ମେକଅପ୍ କରସ ବୋଲିକିରି, ବାକି ମୁଇଁ କିଛି ବି ମେକଅପ୍ ନି କରେଁ। ଯାହା କ୍ରିମ୍ ଟିକେ ଲଗାସି ଆଉ ପାଉଡ଼ର ଟିକେ ଲଗାସି, ଲିପଷ୍ଟିକ୍, ହେତ୍କି ନ ଜିନିଷ୍ ଲଗାସି, ଅଲଗା କିଛି ଜିନିଷ୍ ଲଗେନି। ବାକି ନିକେ ମେକଅପ୍ ଟିକେ ଟିକେ ଶିଖବାର୍ କଥା। ଇଶାକେ ସବୁ ଜଣା ଅଛେ, ବାକି ନିକେ ସେ ତାର୍ଟା ନିଜର୍ଟା ନିଜେ କରିପାରସି, ସାମନା ବାଲାକେ କରି ନି ପାରେ। ମତେ ତ ନିକେ ଆଇ ଲାଇନର୍ ବି ଲଗେଇ ନି ଆସେ, ଆଉ ଆଗରୁ ବି ମୁଇଁ କେବେ ଶିଖବାର୍ ଲାଗି ଟ୍ରାଏ ନି କରି, ଆଉ ଦରକାର ବି ନାଇଁ ପଡ଼ି। ପୁରା ମତେ ବହୁତ ସିମ୍ପଲ୍ ରହେବାର୍ ଲାଗି ଭଲ୍ ଲାଗ୍ସି। ବାକି ସବୁ ଟିକେ ଟିକେ ଶିଖିଥିବାର୍ କଥା, ଆଉ ଦରକାର ପଡ଼ଲେ ନିକେ ପାର୍ଲର ଗୁଟେ ବି ଖୁଲି ପାରେ ମୁଇଁ। ଆଉ ନିକେ ଇଟା ରିଶା ସାନ୍ ଅଛେ ତ ଟିକେ ଖାଲି ଫେସ୍ର ମେକଅପ୍ ଶିଖୁଛେଁ, ବାକି ନିକେ ଟିକେ ବଢ଼ି ଗଲା ପରେ ବାକି ସବୁ ପାର୍ଲର କୋର୍ସ ବି କରମି। ଆଉ ସବୁ ଆଡ଼ୁ ସବୁ ଟ୍ୟାଲେଣ୍ଟ ଥିବାର୍ କଥା, ସବୁ ଜିନିଷ୍ ଶିଖିକରି ସବୁ ୟୁଟିଲାଇଜ୍ କରି ପାରବାର୍ କଥା। ଆଉ ମୋର୍ ସାଙ୍ଗମାନେ ନିକେ ସମସ୍ତେ ଯାଉଛନ୍, ମେକଅପ୍ର ଏଇ କ୍ଲାସ୍ କରି ଯାଉଛନ୍। ତ ସେଥିର୍ ଲାଗି ମୁଇଁ ବି ଯାଏସି ବୋଲି ଭାବଲି, 5 ଦିନର୍ କଥା ତ। ତାପରେ ସେଥିର୍ ଲାଗି ରିଶାକେ ଘରେ ଛାଡ଼ିଥିତି, ବାକି ନାନୀ ନିକେ ରନ୍ଧା ବଢ଼ା କରିବେ କି ରିଶାକେ ଦେଖିବେ, ସେଥିର୍ ଲାଗି ନିକେ ମା ପାଖେ ଛାଡ଼ି ଦଉଛେଁ। ଆଉ ମୋର୍ ଶାଶୁ ଟିକେ ନି ପାରବାର୍ ନ, ଆଉ ଇତାକେ ବହୁତ ଉତ୍ପାତ ହଉଛେ ରିଶା। ତ ଦେଖୁନ୍, ଏଇଟା ମୁଇଁ ଆସିଗଲିନ ଆମର୍ ଇନକେ, ବେଲେ ଘରକେ ନି ଯାଇନ, ମା ବାପା ଥିଲେ କ୍ୟାଣ୍ଟିନ୍ରେ, ସାମାନ ନେଇ ଆସିଥିଲେ, ଆମର୍ ଯେନ୍ ପୋଲିସ୍ କ୍ୟାଣ୍ଟିନ୍ ଅଛେ, ତ ସେନେ ଏକା ମୁଇଁ ଇଟା ଉତରେଇ ଦେଲି। ଆଉ ଇଟା ଦେଖୁନ୍, ଫେର୍ ଯାଉଛେଁ ପାର୍ଲର ନିକେ। ତ ଇଟା ଦେଖୁନ୍, ଇଟା ପାର୍ଲର ନିକେ ମୁଇଁ ପଲେଇ ଆସଲିନ। ଆଉ ଯେନ୍ ଜାନୁ ଆମେ ଶିଖମୁ ନିକେ, ସେ ବି ଆମର୍ ସାଙ୍ଗ ଏକା। ତ ସାଙ୍ଗ ଗୁଟେ ନୁ ଏକା ଶିଖୁଛୁଁ। ଇଟା ଆମେ ତିନ୍ ଲୋକ୍, ଚାର୍ ଲୋକ୍ ଆସ୍ଲୁନ, ଆଉ ଚାର୍ ଲୋକ୍ ଆସ୍ବାର୍ ଅଛେ ତାଲି। ଆଉ ଇଟା ଟୋଟାଲ୍ 10 ଲୋକର୍ କୋର୍ସ କରାହଉଛେ, ଆଉ ଇଟା 5 ଦିନିଆ କୋର୍ସ କରାହଉଛେ। ବେଲେ ଇଟା ସେଲ୍ଫ ମେକଅପ୍ ଯାହା ବି ଷ୍ଟାର୍ଟିଂରୁ ଯାହା ଯାହା ଲଗାବାର୍ କଥା, ଇଟା ପୁରାପୁରି ପାର୍ଟି ମେକଅପ୍ ଶିଖୁଛୁଁ। ଆଉ କନସିଲର୍, ପ୍ରାଇମର୍, ଇଟା ମାନେ ମତେ କିଛି ବି ଆଇଡ଼ିଆ ନି ଥାଇ, ଏନ୍ତା ଜିନିଷ୍ ମାନେ ବି ହେସି ବୋଲିକିରି। ବାକି ଯେତେବେଲେ ଇ କୋର୍ସ କଲା ପରେ ନିକେ ତାପରେ ହେଇକିରି ଜାନ୍ଲି, ଏତ୍କି ସାରା ଜିନିଷ୍ ବି ମୁହେଁ ଲଗାବାକେ ପଡ଼୍ସି ବୋଲିକିରି। ବାକି ବହୁତ ଭଲ୍ ଲାଗୁଛେ। ଦେଖୁଁ ଆଗ୍କେ କାଣା କାଣା ହଉଛେ, ମୁଇଁ ଜାନୁଛେଁ କି ନି ଜାନବାର୍ ଯେ ମୁଇଁ ଆପଣମାନଙ୍କୁ ଭିଡ଼ିଓରେ ବତାମି, ଆଉ ମେକଅପ୍ କରିକରି ବି ଆପଣମାନଙ୍କୁ ଦେଖାମି କାଣା କାଣା ଶିଖ୍ଲି ଯେ। ତ ଏଇଟା ମାତ୍ର 5 ଦିନିଆ କୋର୍ସ ଗୁଟେ, ଏଇଟା ତ ପହେଲା ନମ୍ବର ଦିନ ଏ ଏଇଟା। ଆଉ ଏଇଟା ସମସ୍ତେ ଦେଖୁନ୍ ଆସିଗଲେନ। ତ ଇହାଦେ 2 ଦିନ ଏଇଟା ଲେଖା ପଢ଼ା ହେବା, ଯେନ୍ଟା କି କେନ୍ କେନ୍ ପ୍ରଡ଼କ୍ଟ, କେନ୍ କେନ୍ ବ୍ରାଣ୍ଡ ୟୁଜ୍ କରବାର୍ କଥା। ଆଉ ଇଟା ମାନେ ମୁଇଁ ଶିଖି ସାରିଲା ପରେ ମୁଇଁ ଆପଣମାନଙ୍କୁ ନିଶ୍ଚୟ ବତାମି। ଆପଣମାନେ ବହୁତ ସାରା କୋଶ୍ଚିନ୍ ପଚରୁଛନ୍, କାଣା ମେକଅପ୍ କରସନ୍ ଦିଦି ଆପଣ କହୁନ୍ ବୋଲିକିରି। ତ ସିଓର ମୁଇଁ ବତାମି। ତ ପହେଲା ମୁଇଁ ଟିକେ ଶିଖି ସାରସି। ତ ଏଇଟା ଦେଖୁନ୍, ଏଇଟା ଯେନ୍ଟା ଶିଖଉଛନ୍ ହେଟା ବି ଆମର୍ ସାଙ୍ଗ ଏକା, ଆଉ ବାକି ବି ମୋର୍ ସବୁ ସାଙ୍ଗମାନେ। ତ ଏଇଟା ଆମର୍ ସବୁ ଜିମ୍ର ସବୁ ଫ୍ରେଣ୍ଡ ମାନେ ଏଇଟା। ତ ଏଇଟା ସମସ୍ତେ ମିଶିକିରି କ୍ଲାସ୍ କରୁଛୁଁ, ବହୁତ ଭଲ୍ ଲାଗୁଛେ ଆଉ ମଜା ବି ଲାଗୁଛେ। ତ ଏଇଟା ମୁଇଁ କ୍ଲାସ୍ କରିକରି ଘରକେ ପଲେଇ ଆସ୍ଲିନ। ଆଜି ଥିଲା ଗାଡ଼ି, ଆଉ କାଲି ଗାଡ଼ି ଥିବା କି ନି କିଏ ଜାନେ, କାଲି ମାନେ କେନ୍ତା କରମି ଯେ କିଏ ଜାନେ, କାଲିର୍ କଥା କାଲି ଚିନ୍ତା କର୍ମା। ତ ଏଇଟା ଦେଖୁନ୍, ରିଶାକେ ମୁଇଁ ଇନେ ଛାଡ଼ିକରି ଯାଇଥିଲି ମା ପାଖେ, ମା ଘରେ ବି ପଲେଇ ଆସ୍ଲିନ ଘରକେ। କେନ୍ତା ଖରା ହଉଛେ ଦେଖ ତ। ହଏ। ପ୍ୟାଣ୍ଟ ଖୋଲିକି ଦ। ହେ ପ୍ୟାଣ୍ଟ ପିନ୍ଧେ ଦେ। ତ ଦେଖୁନ୍, ମୁଇଁ ଆସ୍ଲା ବେଲକେ ନିକେ ମା ରିଶାକେ ନିକେ ଗୁଧେଇ କରି, ଖୁଏଇ କରି ପୁରାପୁରି ରେଡ଼ି କରିଦେଇଛେ। ଆଉ ମା ଥିଲେ ମତେ କିଛି ବି ଟେନସନ୍ ନାଇଁ ଥାଏ, ଆଉ ସବୁ ପୁରା କରିଦେସି। ଆଉ ଦେଖୁନ୍, କେତେ ସାରା ସାମାନ ସବୁ ଏଇଟା ଆନିଛନ୍ ଘରର୍ ଲାଗି। ଆପଣମାନଙ୍କର କେତେ ଲୋକର୍ କ୍ୱେଶ୍ଚନ୍ ବି ଥିଲା, ତମର୍ ବାପା କାଣା କରୁଥିଲେ ବୋଲିକିରି। ଆଉ ମୋର୍ ବାପା ବି ପୋଲିସ୍‌ରେ ଥିଲେ, ମୋର୍ ଭାଇ ବି ପୋଲିସ୍‌ରେ ଅଛେ। ଆଉ ବାପା ଏବେ 2-3 ବର୍ଷ ହଉଛେ, 2 ବର୍ଷ ହଉଛେ ରିଟାୟାର କରିଛନ୍। ତ ରିଟାୟାର କଲା ପରେ ଯାଇକିରି ଆମେ ଏଇଟା ଘରକେ ଆସିଛୁଁ। ବାକି ଆଗରୁ ନିକେ ଆମେ କ୍ୱାର୍ଟରଥି ରହୁଥିଲୁ, ଯେନ୍ କ୍ୟାଣ୍ଟିନ୍ ଦେଖାଲି ଆପଣମାନଙ୍କୁ, ସେଟା ଏକା ଆମର୍ ଏରିଆ ଥିଲା ଛୋଟ୍ ଦିନୁ ପୁରା ବଡ଼୍ ହେବାର୍ ତକ୍। ଆଉ ମୁଇଁ 6 କ୍ଲାସ୍ ପଢୁଥିଲି, ଆଉ ଆମେ କ୍ୱାର୍ଟରକେ ଆସିଥିଲୁ, ଆଉ ପୁରାପୁରି ବିହା ହେଇକରି ଏକା ମୁଇଁ କ୍ୱାର୍ଟରରୁ ଯାଇଛେଁ। ତ ଏଇଟା ଦେଖୁନ୍, ସବୁ ସାମାନ ପତର ଆନିଛନ୍ ସବୁ, ଯାହା ଯାହା ମୁଇଁ ଦରକାର ଥିଲା କହିଥିଲି। ଆଉ ତାକର୍ ଲାଗି ବି ଆନିଛନ୍, ଆଉ ତାକର୍ କ୍ୟାଣ୍ଟିନ୍‌ରେ ଟିକେ ଶସ୍ତା ପଡ଼୍ସି, ଆଉ ବାହାରିଆ ଲୋକକେ କାହାକେ ନାଇଁ ଦିଅନ୍, ଖାଲି ତାକର୍ ପୋଲିସ୍ ବାଲେ ମାନେ ହିଁ ତାକର୍ ସାମାନ ଘିନି ପାରସନ୍। ତ ମୋର୍ ଲାଗି ବି କେତେଟା ସାମାନ ଆନିଦେସନ୍, ଯେନ୍ଟା କି ବେସିକାଲି ପେଷ୍ଟ, ସାବୁନ୍, ସର୍ଫ, ମ୍ୟାଗି ଫେଗି, ଟମାଟୋ ସସ୍ ହେଲା, ହେ ଜିନିଷ୍ ମାନେ ଟିକେ ବହୁତ ଶସ୍ତା ଥିସି, ବର୍ନଭିଟା। ଆପଣମାନେ ଯେନ୍ମାନେ ପୋଲିସ୍‌ରେ ଥିବେ ଜାନିଥିବେ କି ଆର୍ମି କ୍ୟାଣ୍ଟିନ୍ ବି ଥିସି, ଡିଫେନ୍ସର କ୍ୟାଣ୍ଟିନ୍ ଥିସି, ସେନ ବହୁତ ଶସ୍ତା ଥିସି ସାମାନ ପତର। ତ ଏଇଟା ଦେଖୁନ୍, ଏଇଟା ଆମେ ଦୁଇ ମା ଝି ଫେର୍ ଘାଏ ପଲେଇ ଆସ୍ଲୁ ନା ଘରକେ। ଆଉ ରିଶା ତ ଗାଧି ପାଧି କରି ଖାନା ପିନା ତାର୍ କରିଦେଇଛେ, କିଛି ବି ଟେନସନ୍ ନାଇନ। ଆଉ ନାଇଁ ବସିନ, 5-10 ମିନିଟ୍ ବାଗି ବସଲି ଆଉ ପଲେଇ ଆସ୍ଲି, ଯେହେତୁ 1 ବଜେ ପଲେଇ ଆସ୍ଲି ଆଉ ରିଶା ଶୁଇବା ବୋଲିକିରି। ଆଉ ଏଇଟା ଦେଖୁନ୍, ଖାନା ପିନା ସବୁ ଆନ୍ଲିନ। ଆଉ ଆଜି କାଣା କାଣା ନାନୀ ରାନ୍ଧିଥିଲେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଭାତ୍, ଦାଏଲ୍ ଆଉ ଏଇଟା ଆମିଲ୍ କରିଛନ୍। ଆଉ ସେମି ତରକାରୀ କରାହେଇଥିଲା, ଯେନ୍ଟା ମତେ ଭଲ୍ ନାଇଁ ଲାଗେ ଖାଇବାର୍ ଲାଗି, ତ ଏଇଟା ମୁଇଁ ଆଲୁ ଟିକେ ଭାଜିଛେଁ। ଆଉ ଶାଗ୍ କରାହେଇଥିଲା, ଶାଗ୍ ବି ମତେ ଭଲ୍ ନାଇଁ ଲାଗେ। ତ ଦେଖୁନ୍, ଆମେ ଫ୍ଲିପକାର୍ଟରୁ କେତେଟା ଜିନିଷ୍ ଅର୍ଡ଼ର କରିଥିଲୁ, ଯେନ୍ଟା କି ଆମର୍ ଯିବାର ଅଛି, ଚାଲିଛେ, ଦିନକ ଦୁଇଟା ତିନିଟା ସାମାନ ଆସୁଛେ, ବାକି ମୁଇଁ ସୁଟିଂ କରି ନି ପାରବାର୍। ଆଉ ଏଇଟା ଯେନ୍ ଇଶାର କେତେଟା ସାମାନ ଆସିଥିଲା, ତ ମୁଇଁ ଏଇଟା ଟିକେ ଭିଡ଼ିଓ, ସେ ଖୁଲୁଥିଲା, ତ ମୁଇଁ ଭିଡ଼ିଓ ବନାସି ବୋଲିକିରି ଭାବଲି। ଆଉ ବାକି ମୋର୍ ଯେତେଟା ସାମାନ ଆସିଛେ, ମୋର୍ ବେଲେ ମୁଇଁ ବେଶୀ କରି ସାମାନ ନି ମଗାବାର୍, ମୋର୍ ଦୁହି ଛୁଆର୍ ଲାଗି ଏକା ସାମାନ ସବୁ ଆସୁଛେ। ଆଉ ଯାର୍ ଛୁଆ ପିଲା ଥିବେ, ମା ବୁଆ କାଣା ଆଉ ଘିନବେ? ତ ଏଇଟା ସକ୍ସ ଫକ୍ସ କାଣା କାଣା ସବୁ ଜିନିଷ୍ ମାନେ ମଗଉଛେ। ତ ଚାଲୁନ୍ ଦେଖମା କାଣା କାଣା ମଗେଇଛି ଯେ। ଆଉ ଏଇଟା ନିକେ ଅଲଗାଟା ଗୁଟେ ବାଛିକରି ଅର୍ଡ଼ର କରିଥିଲା, ବାକି ଅଲଗା କଲର୍ ମାନେ ପଲେଇ ଆସିଛେ ଯେ ଏଇଟା ମତେ ଭଲ୍ ନାଇଁ ଦିଶବାର୍, ଅଲଗାଟା ପଲେଇ ଆସିଛେ ବୋଲିକିରି କହୁଛେ। ଆଉ ମୁଇଁ ଫାର୍ଷ୍ଟ କ୍ରାଏରୁ ବି ନିକେ ରିଶାର୍ ଲାଗି ବହୁତ ସାରା ସାମାନ ଅର୍ଡ଼ର କରିଛେ, ଯେନ୍ଟା ମାନେ ଆସୁଛେ, ଆଉ ମୁଇଁ ଆଉ ଭିଡ଼ିଓ ନି ବନେଇନ, ତ ମୁଇଁ ଗଲା ବେଲେ ପ୍ୟାକିଂ କଲା ବେଲେ ମୁଇଁ ଆପଣମାନଙ୍କୁ ଦେଖାମି। ତ ସକ୍ସ ଏକା ନିକେ 10ରୁ 12 ସାର୍ ସକ୍ସ ଏକା ମଗେଇଛେଁ, ଯେହେତୁ ଏନେ ଏତେ ଥଣ୍ଡା ଥିବା, ଆଉ ଛୋଟ୍ ଛୁଆ କେତେବେଲେ ଭିଜେଇ ଦେବା, କେତେବେଲେ ହଜିଯିବା, ସେଥିର୍ ଲାଗି ନିକେ ଟିକେ ସବୁ ସାମାନ ପତର ଧରିଥିବାର କଥା ଛୁଆରଟା ଏକା। ପୁରା କେନ୍ତା ପିନ୍ଧୁଛି? ପିନ୍ଧମା, ପିନ୍ଧମା, ପିନ୍ଧମା। ସକ୍ସ ପିନ୍ଧମା, ପିନ୍ଧମା ବେଟା। Jeans pant. Size ଦେଖ। 30 କହିଥିଲ ଯେ, 30 ତ ଲାଗ୍ସି। Thank you. Mummy, ତମର ଜୁତା କାଇଛେ? ମମି, ଜୁତା କାଇଛେ ବେଟା ତମର? ପିନ୍ଧବ? ପରେ। ଟୁନି, ତୋର ପୁରା ଆସିଗଲା ପୁରା। ଏ ମା, ତୁଇ ଖାସ୍ ନା, ଯାହା କରି ତଲେ ରଖିକି ତୁ। ରିଶୁ, ତୋର ବୁଟ୍ ଆସିଗଲା ବେଟା, ଦେଖୁ। ହେଲା। ଦେଖୁ, କେନ୍ତା ଲାଗେ? ଦେ। ଦେ। ତ ନିଅ ଟିକେ ତ, ବୁଲି ଯିବା। ଦ। ସତ୍ କାଁ ଦେଖାବ ଏତେବେଲେ ଯେ ପିନ୍ଧିଥିଲା। ହଁ, ତୋରଟା ବେଟା ଏଟା ତ। ଆର୍ ପିନ୍ଧମା ଏଟା। ପିନ୍ଧେଇ ଦେ ବୋଲଛେ ଏଟା। ତାର ସକ୍ସ ଆରେ ଆନିକି ପିନ୍ଧମା। ସକ୍ସ କେନେ ପିନ୍ଧସନ୍ ବେଟା? ବନ୍ଦ କର ତ ବାବା। ସକ୍ସ କେନ୍ ପିନ୍ଧସନ୍?